ସମସ୍ତ ଚାଷୀ ଭାଇ ମାନକେ ଜୁହାର। ଆର୍ ଫେର୍ ସେ ଆପଣମାନଙ୍କର ଲାଗି ଆଜ୍ ଗୁଟେ ଭିଡ଼ିଓ ଆନିକରି ଆଇଛେଁ, ଯେନ୍ଟା କି ଏଲୋପଏଣ୍ଟ ଦ୍ୱାରା ଯେନ୍ଟା ଚାଷ୍ କରାହେଇଛେ, ଦେଖିପାରୁଥିବେ ଏଇଟା ଏଲୋପଏଣ୍ଟ ଚାଲିଛେ ପାଏନ୍। ଏଇଟା ଗୁଟେ ଚାଷୀ ଭାଇନାକେ ମୁଇଁ ପଚରୁଛେଁ ଯେ ଏଇଟା କାଁ ଧାନ୍ କରିଛନ୍ ଓ ସାର୍ ଖତ୍ କାଁ କାଣା ପକେଇଛନ୍ ଆରୁ କେତେ ଏରିଆ ଚାଷ୍ କରିଛନ୍ ଯେ ଟୋଟାଲ୍ ଇ ଭିଡ଼ିଓ ମାଧ୍ୟମରେ ଆପଣମାନେ ଜାଣିପାରବେ। ଭାଇନା, ନମସ୍କାର। ନମସ୍କାର। ଏଇଟା କାଁ ଧାନ୍ କରିଛନ୍? ସିଲ୍କି। ସିଲ୍କି ଧାନ୍ କରିଛନ୍। ଏଇଟା କେତେ ଏକର ଚାଷ୍ କରିଛନ୍? ଏଟା ଏକଡ଼େ। ଏକଡ଼େ ଚାଷ୍ କରିଛନ୍? ହଁ। ହଁ, ଧାନ୍ ତ ବହୁତ ବଢ଼ିଆ ହେଇଛେ। ଏଇଟା କାଁ ଧାନ୍ ବିହିଡ଼ା କରିଥିଲେ କି ଧାନ୍ ରୁଇଥିଲେ? ବିହିଡ଼ା। ବିହିଡ଼ା କରିଥିଲେ। ଦେଖିପାରୁଥିବେ ଧାନ୍ଟା ଯେନ୍ଟା କି ବିହିଡ଼ା କରାହେଇଛେ ଆଉ ବହୁତ ବଢ଼ିଆ ହେଇଛେ। ଆଉ ଇନେ ସାର୍ ଖତ୍ କାଁ କାଣା ପକେଇଛନ୍? ସାର୍, DAP, zinc. ହଁ, ହଁ। ଆରୁ ୟୁରିଆ ଟିକେ ମିଶା ହେଇଛେ। ଓହୋ, ୟୁରିଆ ଟିକେ ମିଶା ହେଇଛେ। କେତେ କେତେ କେଜି ପକେଇଛନ୍ ଏଇଟା? ଏଟା ୟୁରିଆ 10, ହଁ, ଜିଙ୍କ୍ 10, ହଁ, ଆର୍ DAP ବସ୍ତେ। ବସ୍ତେ? ଓହୋ। ଓ ଜିଙ୍କ୍ 10 କେଜି ପକେଇଛନ୍? ହଁ। ଆର୍ ୟୁରିଆ 10 କେଜି? ହଁ। ଆରୁ DAP 50 କେଜି ବଲ? 50। ଗୁଟେ ବସ୍ତା। ଧାନ୍ ବହୁତ ଭଲ୍ ହେଇଛେ କେଁ? ହଁ। ଆର୍ କିଛି ଧାନ୍ର ଅସୁବିଧା ନାଇଁ ହେବାର୍? ନାଇଁ, ନାଇଁ। ହଁ। ଏଇଟା କାଁ ଧାନ୍ କରିଛନ୍? ସିଲ୍କି। ଓ, ସିଲ୍କି ଧାନ୍ କରିଛନ୍? ହଁ। ଓ, ଦେଖିପାରୁଥିବେ ଯେନ୍ଟା କି ଏଲୋପଏଣ୍ଟ ଦ୍ୱାରା ଚାଷ୍ କରାହେଇଛେ ଓ ବହୁତ ବଢ଼ିଆ ହେଇଛେ। ଆପଣମାନେ ବି ଚାଷ୍ କରୁନ୍। ଆର୍ ଯେନ୍ଟା ଫାର୍ଷ୍ଟ ଡୋଜ୍ ବୋଲକେ ଯେନ୍ ସାର୍ ପକା ହଉଛେ ଧାନ୍ ବିହିଡ଼ଲା ବୋଲକେ, ଆପଣମାନେ ବି ଇ ହିସାବେ ସାର୍ ପକାବେ, ଯେନ୍ଟା କି ୟୁରିଆ 10 କିଲୋ ପକେଇଛନ୍, ଜିଙ୍କ୍ ସାର୍ ପକେଇଛନ୍ 10 କିଲୋ ଓ DAP 50 kilo ପକା ହେଇଛେ, ଯେନ୍ଟା କି ଗୁଟେ ବସ୍ତା। ଓ ବହୁତ ବଢ଼ିଆ ହେଇଛେ ଧାନ୍। ଓ ରୋଗ୍ ପୋକ୍ କିଛି ନାଇଁ ଲାଗବାର୍ ଭାଇନା? ନାଇଁ, ନାଇଁ। ରୋଗ୍ ପୋକ୍ କିଛି ନାଇଁ ଲାଗବାର୍, ସବୁ ଠିକ୍ ଅଛେ ବଲ? ହଁ। ଆରୁ ଏବେ ଆର୍ ଆଗକେ କେନ୍ କେନ୍ ସାର୍ ମାନେ ମାରବ? ଆର୍ କେ ଏଟା ପଟାସ୍ ଆରୁ ୟୁରିଆ। ଓ, ପଟାସ୍ ଆରୁ ୟୁରିଆ କରି ଦେବ ସାର୍। ଆର୍ କିଛି ଦିଆ ନି ପଡ଼େ? ଆର୍ ଏଟା DAP ଗୁଟେ ଗୁଟେ ମିଶାମୁ। ଓ, DAP ଗୁଟେ ଗୁଟେ ମିଶାବ। ଏଟା ଏକରକେ ଯେନ୍ 1 ଏକର ଚାଷ୍ କରୁଛନ୍, ଏଟା ସିଲ୍କି ଧାନ୍ କେତେ ହଉଛେ ଆଏ? ସିଲ୍କି ଏଟା 40 ପ୍ୟାକେଟ୍। 40 ପ୍ୟାକେଟ୍ ହଉଛେ? ହଁ। ହଁ, ଆର୍ ଟିକେ ଭଲ୍ କରି କଲେ ଆର୍ 50ଟା ବି ହଉଛେ ବଲ। 50ଟା ବି ହେବା, ହଁ। ହଁ, ହଁ। ବାକି ସିଲ୍କି ଧାନ୍ ତ ବହୁତ ଓଜନ ଧାନ୍। ହଁ। ଆର୍ ବହୁତ ଚାଷୀମାନେ ବି କରୁଛନ୍। ଆର୍ ସମସ୍ତେ ଚାଷୀମାନେ ଇ ଡବଲ୍ ଚାଷ୍ ଯେନ୍ କରୁଛନ୍, ଖରାଦିନିଆ ଚାଷ୍, ଯେନ୍ତା କଲେ ବି ରୋଗ୍ ପୋକ୍ ବି କମ୍ ଲାଗୁଛେ, ହଁ, ହଁ। ଆର୍ ଅଧିକ୍ ଆୟ ବି ହଉଛେ। ଆୟ ବି ହଉଛେ, ହଁ। ଆର୍ ସମସ୍ତ ଚାଷୀ ଭାଇମାନେ ବି ଇ ଧାନ୍ କରବାର୍ କଥା। କରବାର୍ କଥା, ହଁ। ସିଲ୍କି ଧାନ୍, ଯେନ୍ଟା କି କମ୍ ଦିନିଆ ଧାନ୍ ବଲ, ଛୋଟ୍ ଧାନ୍। ହଁ। ତାର୍ ଧାନ୍ କେତେ, 4 ମାସ୍ ନେ ହେଇଯାଉଛେ? ହଁ, 4 ମାସ୍ ନେ। ହଁ, ବଲେ 120 ଦିନ୍ ବଲ। 120 ଧାନ୍। ଆରୁ ଦେଖିପାରୁଥିବେ ଯେନ୍ଟା କି ମୁଇଁ ଆପଣମାନକେ ଚାଷ୍ ଦେଖଉଛେଁ, ବହୁତ ବଢ଼ିଆ ହେଇଛେ, ଧାନ୍ ବି ବହୁତ ବଢ଼ିଆ ହେଇଛେ, ଆର୍ ରୋଗ୍ ପୋକ୍ ବି କିଛି ନାଇଁ ଲାଗବାର୍, ବହୁତ ଭଲ୍ ହେଇଛେ। ଆର୍ ଯେନ୍ଟା କି ଘାସ ମରାର୍ ଲାଗି କାଁ କାଣା ଦେଇଛନ୍ ଭଲ୍ ଭାଇନା? ନା, ନା, ନାଇଁ ଦେବା। ଘାସ ମରାର୍ ଲାଗି କିଛି ନାଇଁ ଦେବା? ନାଇଁ, ନାଇଁ। ଆର୍ ଯେନ୍ଟା କି ଆର୍ ଡାଲ୍ ପତର୍ ଘାସ ଶାଗ୍ ବି କିଛି ନାଇଁ ହେବାର୍। ଆର୍ ସମସ୍ତ ଭାଇନା ମାନେ ଦେଖିପାରୁଥିବେ ଯେନ୍ଟା କି ମୁଇଁ ଗୁଟେ ଚାଷୀ ଭାଇନାକେ ପଚରେଇଛେଁ, ଓ ଆପଣମାନେ ବି ଏନ୍ତା ହିସାବେ ଚାଷ୍ କରୁନ୍ ଓ ଅଧିକ ଅମଲ କରିପାରୁନ୍।